ଆଜି ଚାହାର୍ ବାଲ୍ ଧନୁଯାତ୍ରା ଦେଖି ଆସିଛୁଁ, ଆର୍ ହେବାର୍ ବି ନାଇଁ। ତ ଗାଇଜ୍, ଆମର ବବା ଦୁଇଟା ବି ରେଡି ହେଇଗଲେ ଏଇଟା ଧନୁଯାତ୍ରା ଦେଖି ଯିବାର୍ ଲାଗି। ଆଚ୍ଛା। ତ ଗାଇଜ୍, ଦେଖି ପାରୁଥିବେ, ଏଇଟା ବାଇକରେ ଯାଉଛୁଁ ଆମେ ଧନୁଯାତ୍ରା ଦେଖି ଚାହାର୍ ବାଲ୍‌କେ। ତ ଗାଇଜ୍, ବାଇକରେ ପେଟ୍ରୋଲ ବି ଟିକେ କମ୍ ଥିସି, ତ ପେଟ୍ରୋଲ ବି ଟିକେ ଡାଲି ପକାସୁଁ। ଆଚ୍ଛା। ତ ଦେଖି ପାରୁଥିବେ, ଚାହାର୍ ବାଲ୍ ବି ଖେଟି ଯେସୁଁ, ଆର୍ ଏଇଟା ଆମକେ ଯୋଉ ଯୋଉ ରାତି ବି ହେଇଯେସି। ତ ଏଇଟା ଯେନ୍ ଜାଗାରେ ଧନୁଯାତ୍ରା ହଉଛେ, ତ ସେ ଜାଗାକେ ଏଇଟା ଆମେ ଯାଉଛୁ। ତ ଫାଇନାଲି ଗାଇଜ୍, ପହଞ୍ଚି ଗଲୁ ଯେନ୍ ଜାଗାରେ ଧନୁଯାତ୍ରା ହେବା ବଲସନ୍, ତ ସେ ଜାଗାରେ। ନାଇଁ। ତାପରେ ଗାଇଜ୍, ଏନେ ତେନେ ଟିକେ ଦେଖସୁଁ, ଗୁଟେ ବି ଲୋକମାନେ ନି ଆସିଥିସନ୍, କେନ୍ଟା କି ଏବେ ଏବେ ରେଡି କରୁଛୁ। ତ ଗାଇଜ୍, ହେବାର୍ ବି ନି, ହେଟାର୍ ଲାଗି ଆମର ବବା କହେସନ୍। मजा नहीं आ रहा है। ତ ଗାଇଜ୍, ଆମର ବବା ମାନେ କହେସନ୍, ଚାଲ ଯୁଁ, ଆଜି ନାଇଁ, ଅଲଗା ଦିନେ ଆସମୁ ବୋଲିକରି କହେସନ୍। ତ ସିଧା ପଲେଇ ଆଏସୁଁ ଜଲେବି ଦୁକାନ ଲଗେ। ତ ଇଲା ଜଲେବି ଖାଇବାର୍ ଲାଗି ଟିକେ ମନ୍ ଲାଗ୍ସି। ତ ଆମର ବବା ମାନେ ଚାଲ ଜଲେବି ଖାଇବୁ ବୋଲସନ୍। ଜଲେବି ଖେଇ ଖୁଆ ସରି କରି ଆମର ବବା କହେସନ୍, ବାଇକ୍ ସାଇଡ୍‌ରେ କରିଥିସନ୍, ତ ବାଇକ୍ ଆନି ଯିବାର୍ ଲାଗି। ତ ମୁଇଁ ବି ଯେସିଁ ଜଲେବି ଟିକେ ପାର୍ସଲ କରିମୁ ଆଏ ବୋଲିକରି ଯେସିଁ, ପାର୍ସଲ କରି କରି ଏଇଟା ଧରି କରି ପଲେଇ ଆସୁଛେଁ। ଠିକ୍ ହେ। ତ ଗାଇଜ୍, ଆମର ବବା ବି ଆସିଗଲେ ବାଇକ୍ ଆନି କରି, ତାପରେ ଏଇଟା ଆମେ ବସି କରି ପଲଉଛୁଁ ଆମର ଗାଁକେ। ତ ଗାଁ ନେ ବି ଖେଟି ଗନୁ ଗାଇଜ୍, ଆର୍ ଆମର ବବା ଯାଉଛନ୍ ତାକର୍ ବାଟେ, ଆର୍ ଗୋଟେ ବବା ଯାଉଛନ୍ ତାକର୍ ବାଟେ, ମୁଇଁ ଯାଉଛେଁ ଘର୍ ବାଟେ। ଯଦି ମୋର୍ ମିନି ବ୍ଲଗ୍ ଭଲ୍ ଲାଗଲା ବେଲେ ଗାଇଜ୍, ଲାଇକ୍ ଗୋଟେ କରିଦିଅ, ଏଣ୍ଡ ସେୟାର ଗୋଟେ କରିଦିଅ, ଏଣ୍ଡ କମେଣ୍ଟ ଗୋଟେ ବି କରିଦିଅ।